ହେଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ ଆପଣମାନକେ ସ୍ୱାଗତମ୍। ବହୁତ ଦିନର୍ ପରେ ମୁଇଁ ଫେର୍ ଗୁଟେ ଇଟା ବ୍ଲଗ୍ ବନଉଛେଁ। କାଁ କରମି କହ, ମୋର୍ ଦେହ ତ ବହୁତ ଖରାପ ରହିଯାଉଛେ। ମୁଇଁ ଚାହେଲେ ବି କିନି ବ୍ଲଗ୍ ବନେଇ ନାଇଁ ପାରବାର୍। କିନ୍ତୁ ଆଜି ଭାବଲି ଚାଲ, ବହୁତ ଦିନର୍ ପରେ ହେଲେ ଟିକେ ହେଲେ ଭଲ୍ ଲାଗଲା ବେଲେ ଭିଡିଓଟେ ଦେଇଦେସି କହେଲି। ଆଉ ଇଟା ମୁଇଁ ଭିଡିଓ ସୁଟ୍ କରୁଛେଁ। ତ ମୁଇଁ ଇଟା ସକାଲୁ ସକାଲୁ ଇଟା ଉଠିଗଲିନ ଆଉ ମୁଇଁ ଚାଲି ବାହାରିଛେଁ ଜଗିଂ କରି, ଟିକେ ଭଲ୍ ଲାଗ୍ବା ହାତ୍ ଗୋଡ଼୍। କାଲି ଯାଇଥିନି ଡକ୍ଟର ପାଖକେ, ତ ମତେ ଡକ୍ଟର ଆଜ୍ଞା କହେଲେ, ଯେତେ ଘରେ ବସି ରହେବ ସେତ୍କି ତମକେ ପୁରା, ମାନେ ବିମାର୍ ଇଏ ହେବା। ତମେ ଯେତେ ପାରବ ସେତେ ଚାଲବ ବୁଲବ, ସକାଲୁ ଜଗିଂ କରବ, ଦୌଡ଼ିବ ବୋଇଲେ ଯେ ସେକର୍ ମତେ ଆଜି ପୁରା 5 ବଜେନୁ ଇଟା ଉଠେଇ ଦେଲେନ। ଲେକିନ୍ କାଁ କରମି କହ, ଏତେ ମେଡିସିନ୍ ପତର୍ ଦେଇ ଦେଇଛନ୍ ଡକ୍ଟର ଆଜ୍ଞା ଯେ କିନି ଖାଏଲେ କେ ମତେ ଝୁମରା ଲାଗୁଛେ, ଉଠ୍ ଏନ୍ତା ନାଇଁ ଲାଗ୍ବାର୍, ଆର୍ କିନି ପୁରା କାମ୍ ଧାମ୍ କରବାର୍ କେ ଭଲ୍ ନାଇଁ ଲାଗ୍ବାର୍, ନିଶତ୍ ଲାଗୁଛେ ମତେ। ବାର୍ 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 ଉଠାଲେ ପରେ ଯାକି ମୁଇଁ ଇଟା ଉଠିଛେଁ, ଆର୍ ଇଟା ମୁଇଁ ବାହାରକେ ଟିକେ ଜଗିଂ କରି ଆସିଛେଁ। ତ କିନ୍ଦ୍ରି କୁନ୍ଦ୍ରା କରି ଇଟା ଆସ୍ଲି, ଆର୍ ଆମର୍ ଫିଲ୍ଡରେ ଏକା ମୁଇଁ ଟିକେ ଏକ୍ସରସାଇଜ୍ କରି ଦଉଛେଁ। ଆଉ ଦିନ୍ଟେ ଥିଲା ଯେ କିନି ମୁଇଁ ଏକ୍ଲା ପଲଉଥିଲି, ଏକ୍ସରସାଇଜ୍ କରି ଯାଉଥିଲି, ଜଗିଂ କରି ଯାଉଥିଲି, କିନ୍ତୁ ନିନି ଛୁଆ ହେଲା ଦିନୁ କିନି ମତେ ଆର୍ ଭଲ୍ ନାଇଁ ଲାଗ୍ବାର୍ନ କେନ୍ସି ଆଡ଼େ ଯିବାର୍। ହେଥିର୍ଲାଗି ମୋର୍ ଦେହ ପା ବହୁତ୍ ବିଗଡ଼ି ଯାଉଛେ। ଆଉ ମଝିରେ ତ କେତେ ଶୁଖି ଯାଇଥିଲି, ଯେତେବେଲେ ନିନି ଛୁଆ ଥିଲା କିନି ପଥି ଖାଉଥିଲି, ଆଉ ମୋର୍ ମା ମତେ, ମାନେ ସିଝା ରଗଡ଼ା ଦଉଥିଲା। ଆଉ ଇହାଦେ ମୁଇଁ କାଣା ପଲେଇ ଆଇଲିନ ରାଉରକେଲାକେ, ତ ମୁଇଁ ସବୁବେଲେ ମୋର୍ ଆତେ ପାତେ କରିକିରି ଖାଇ ଦଉଛେଁ ବେଲେ କିନି ପୁରା ଦେହ ପାହା ମୋର୍ ବହୁତ୍ ଫୁଲି ଗଲାନ, ବହୁତ୍ ଓଜନ୍ କରୁଛେ। ମୁଇଁ ଚାହେସିଁ କି ଦିନେ ଦିନେ କିନି ସିଝା ସୁଝିଟା ଖାଇଦେବାର୍ କେ, ଆର୍ ମୁଇଁ ଖାଇ ବି ପାରସିଁ। ଆଉ ଆଗରୁ ମୁଇଁ ହେନ୍ତା ଖାଉଥିଲି ଗଲେ ହେଲା, ଯେତେବେଲେ ନିନି ଥିଲା, ଲେକିନ୍ ଇହାଦେ ତ ବାପରେ ଯେତେ ମିର୍ଚା ମସଲା ତେଲ୍ ଦେଇକି ରାନ୍ଧବାର୍ ହଉଛେ ଯେ କହେଲେ ନାଇଁ ସରେ। ଯେନ୍ ଦିନ ସିଝା ପଚା ଟିକେ ରାନ୍ଧି ରୁନ୍ଧା ଦେଲେ ସେକର୍ ତ କହେସନ୍, ତୁମେ ଖାଅ, ମୁଇଁ ଏନ୍ତାଟା ନାଇଁ ଖାଇ ଜାନେ କହେସନ୍, ନାଇଁ ଖାଏସନ୍ ବେଲେ ତାକର୍ ଲାଗି ଏକା ମତେ କିନି ମସଲା ମୁସଲି ଦେଇକି ରାନ୍ଧବାର୍ ପଡ଼୍ସି। ତ ଆଗୋ ତ ମସଲା କଷିକି ରାନ୍ଧବାର୍ ପଡ଼୍ବା, ତ ମୁଇଁ କେନ୍ତା କିରି ହେଲେ ମୋର୍ ଲାଗି ଉଞ୍ଚୁମି କହେସିଁ ଆର୍ ମୁଇଁ ବି ଖାଇଦେସିଁ। କାଁ କରବ କହ, ଖାଏବାର୍କେ ପଡ଼ିଯାଏସି ନ। ଆଉ ତାପରେ ମୁଇଁ ସକାଲୁ ଉଠିଲି ଆଉ କିନି ମୁହଁ ମୁହାଁ ଟିକେ ଧୁଇଲି ଆଉ ଜଗିଂ କରି ଯାଇଥିଲି, ଝାଡ଼ୁ ଫାଡ଼ୁ ନାଇଁ କରିଥାଇ। ତ ଇଟା ମୁଇଁ ଚାଲି ଚୁଲା କରି ଆଇଲି ଜଗିଂ କରିକିରି, ଆରୁ ଦୁଆର୍ ଟିକେ ଝାଡ଼ୁ ମାରି ଦଉଛେଁ। କାଲି ସନ୍ଧ୍ୟାରେ ପାଏନ୍ ବର୍ଷିଥିଲା ଯେ କିନି ଆମର୍ ଦୁଆର୍ ଟିକେ ଖାଲ୍ଟା ବେଲେ କିନି ପାନି ଜମି ଯାଉଛେ। ଆର୍ ଆମର୍ ସାଇଡ୍ ଘରେ ବି ଆସିକିରି କିନି ଦେଖ ଏଲବେଷ୍ଟର୍ ରଖିଦେଇଛନ୍ ବେଲେ କିନି ଇଟା ସବୁ ଗଛ୍ ଖୁଟ୍ ମାନେ ବି ହେଇଗଲାନ, କେତେ ହେଲେ କାହାର୍ ସାଙ୍ଗେ ଇଏ କରବ କହ। ତ ଚାଲୁନ୍ ଆଜିର ବ୍ଲଗ୍ ଆଗକେ ଦେଖମା କାଣା କାଣା ହଉଛେ ଯେ। ତାପରେ କିନି ମୁଇଁ ଇଟା ଗାଧି ଗୁଧା ବି ସାରିଦେଲିନ ଘରକେ ଆସିକିରି। ଆଉ ଇଟା ଭାତ୍ ଟିକେ ଭଜା କରିଦେଇଛେଁ ଆର୍ ରୁଟି ଟିକେ। ତ ଫ୍ରେଣ୍ଡ ମାନେ, ମୁଇଁ ଏବେ ଗାଧି ଗୁଧା ସାଇଲି ଆଉ ନାସ୍ତା ପାଣି ଖାଇଲି, ଆର୍ ଇଟା ମୁଇଁ ଇଞ୍ଜେକ୍ସନ୍ ଦେବାର୍କେ ଯାଉଛେଁ। ଦେଖ, ଇଟା ମୋର୍ ଇଞ୍ଜେକ୍ସନ୍। ଆଉ ସେକର୍ ବି ଆଜି ଲେଟ୍ରେ ଯିବି। ଓହୋ, ତମେ ନା ଗୁଟେ ହଇରାଣ କରବାର୍ କେ ଥି, ସବୁଟାକେ ଭୁଲି ଯାଏସନ୍। ଧର। ଦେଖ, ଇଟା ମୁଇଁ ଇଞ୍ଜେକ୍ସନ୍ ଦେବାର୍କେ ଯାଉଛେଁ। ବହୁତ ଡର୍ ଲାଗି ଯାଉଛେ ବୁଆ, ସବୁବେଲେ ଇଞ୍ଜେକ୍ସନ୍ ଖାଇ ଖାଇ। ଯଦି ଦେଖିଦେବା କିନି। ବାକି ଗଲା ତ ଇନୁ ନାଇଁ ଦିଶବାର୍ ଯେ। ବାକି ବି ନାଇଁ ପଡ଼ବାର୍ ତାରି। ଦିନେ ଛଡ଼ା ଦିନେ ଇଞ୍ଜେକ୍ସନ୍ ଦେଇ ଯିବାର୍ ପଡୁଛେ। ପୁରା ଇଞ୍ଜେକ୍ସନ୍ ଖାଇ ଖାଇକିରି ପୁରା ମୋର୍ ହାଲତ୍ ପୁରା ଖରାପ୍ ହେଇଯାଉଛେ। ଡର୍ ଲାଗୁଛେ, ହେଲେ କାଁ କରବ, ନାଇଁ ଦେଲେ ତ ନାଇଁ ଚଲ। ତ ହେଥିର୍ ଲାଗି ଇଟା ମତେ ସବୁଦିନେ ଏକା ଯିବାର୍ ପଡୁଛେ। ସବୁଦିନେ ନାଇଁ କେଁ ହେନ୍ତା କଥା, ଦିନେ ଛଡ଼ା ଦିନେ ଯାଉଛେଁ। ତ ରୋଶନୀକେ ନାଇଁ ନେବାର୍, ଆଜକା ଘରେ ଅଛେ, ଆରୁ ଆମେ ଏକା ଦୁଇ ଲୁକ ଯାଉଛୁଁ। ଆଉ କିନି ଆମର୍ ଗାଡ଼ିର୍ ତେଲ୍ ସରିଗଲା ବେଲେ ଇଟା ପେଟ୍ରୋଲ୍ ଟାଙ୍କି ନିକେ ଯାଇକିରି ତେଲ୍ ଟିକେ ଇଟା ପକେଇଦେମୁ। ତାପରେ ଫେର୍ ଘାଏ ଯିମୁ, ଇଟା ସେକର୍ ତେଲ୍ ପକେଇଦେଲେ। ଆମର୍ ତ ପୁରା ଏତ୍କି ତେଲ୍ ପଡୁଛେ ଯେ କିନି କହେଲେ ନାଇଁ ସରେ, ରାଉଣ୍ଡ ରାଉଣ୍ଡ କରି ବୁଲବାର୍ ହଉଛେ ସେଥିର୍ ଲାଗି ବୋଲିକିରି। ତାପରେ ଇଟା କିନି ମାର୍କେଟ କରି କୁରା କରି ପଲେଇ ଆଇଲୁ, ଇଞ୍ଜେକ୍ସନ୍ ନାଇଁ ଦେଇନ। ଆଉ ମୁଇଁ ଭୁଲି ଯାଇଥିଲି କି ଆଜିକା ବନ୍ଦ ଅଛେ ବୋଲିକିରି। ତ ସିଆଡ଼ୁ ଚାଲ, ଆଇଛୁଁ ବେଲେ ସବଜି ପତର୍ ଟିକେ ଘିନ୍ମା କହେଲି। ଆର୍ ଇଟା ଶେଖର୍ ଆଉ ମୁଇଁ କିରି ଗଲୁ, ନାଇଁ ଘିନୁ, ନାଇଁ ଘିନୁ ବୋଲୁଥିଲୁ। ଆରୁ ଇଟା 500 ଟଙ୍କାର ସବଜି ପତର୍ ଘିନି ଆନିଛୁଁ। ଏତେ ରେଟ୍, ଏତେ ରେଟ୍, କହେଲେ ନାଇଁ ସରେ। ନାଇଁ ଘିନଲେ, ନାଇଁ ଖାଏଲେ ନାଇଁ ଚଲ, କାଣା ହେଲେ ଖାଏବ କହ? ବେଲେ ମାଂସ ପଛେ ଆନି ଉନା କରି ଖାଇ ପାରବ, ଲେକିନ୍ କିନି ଶାଗ୍ ସବଜି ରେଟ୍ ପୁରା କହେଲେ ନାଇଁ ସରେ। ତାପରେ ମୁଇଁ ଇଟା ସବୁ ରାନ୍ଧି ରୁନ୍ଧା ଦେଲି, ଆଲୁ, ବାଇଗନ୍, ଜହ୍ନିକେ ମିଶେଇ ମୁଶା କରି ତରକାରୀ କରିଦେଲି। କେନିକେ ଯଦି ବୁଲି ବୁଲା ଯାଇଥିବ, ଯଦି ଆସିକିରି ରାନ୍ଧବାର୍ ପଡ଼ଲେ ନା, ବହୁତ୍ କଦରା ଲାଗ୍ସି, ଭଲ୍ ନାଇଁ ଲାଗେ। କିଏ ଥିତା ବେଲେ ଘାଏ ରାନ୍ଧି ରୁନ୍ଧା ଦେତା, ଏନ୍ତା ଲାଗୁଥିସି। ଏକ୍ଲା ଲୋକ୍ ନେ ରାନ୍ଧଲେ କେନ୍ତା କରବ କହ? ତ ଇଟା ମୁଇଁ କପଡ଼ା ଲତା ସବୁ କାଚିଛେଁ, ମାନେ ସମସ୍ତଙ୍କେ ମୋର୍ ଗୁଡ୍ ଇଭିନିଂ। 5 ବାଜି ଗଲାନ, ମୁଇଁ କପଡ଼ା ଲତା ଶୁଖେଇଛେଁ। ଆଜି ଟିକେ ଖରା କଲା, ଆଜିର ମୌସମ ଟିକେ ବଢ଼ିଆ ଲାଗଲା। ବେଲେ ଆଜି କପଡ଼ା ଲତା ବହୁତ କାଚିଛେଁ। ଏଟା ଉଲିମି ଆଉ ଅଂଶୁକେ କହିଦେଇଛେଁ, ନନୀକେ ଟିକେ ନି ଆଡ଼େ ଖେଲୁଥିବୁ କହିଛେଁ, ବେଲେ କିନି ନନୀକେ ଏଟା ଖେଲେଇ ଯାଇଛେ। କପଡ଼ା ଲତା ଉଲି ଉଲା ସାରମି ଆର୍ ମୁଇଁ ବି ଟିକେ ବାହାର୍ ଆଡ଼େ ଯିମି। ହେନ୍ତି ବି ମୁଇଁ ଘରେ ରହି ରହି ମୋର୍ ଦିହି ଆହୁରି କମଜୋର୍ ଲାଗି ଯାଉଛେ। ଯେତେ ଚାଲଲେ ସେତେ ଭଲ୍। ଆଉ ସବୁବେଲେ ଶେଖର୍ ମତେ କହୁଛନ୍, ଘରେ ବସିକିରି ନାଇଁ ରହ, ସବୁବେଲେ ଚଲାବୁଲା କର ବୋଲୁଛନ୍। ତ କପଡ଼ା ଲତା ଉଲି ଉଲା ଦେମି ଆର୍ ମୁଇଁ ଫେର୍ ବାହାରିମି ଚାଲି। ମୁଇଁ ଇଟା ବାହାରିଲି ଚାଲି, ମୋର୍ ଝି କାଁ କରୁଛେ ଆପଣମାନକେ ମୁଇଁ ଦେଖାମି। ଆଉ ସନ୍ଧ୍ୟାରେ ଘାଏ ସକାଲେ ଘାଏ ଚାଲଲେ ନା ହାତ୍ ଗୋଡ଼୍ ଫ୍ରି ଲାଗୁଛେ। ଶେଖର୍ ତ ମତେ ସବୁବେଲେ କହୁଛନ୍। ନମସ୍କାର କାକି। ମୋର୍ ଝି ଆଇଛେ ଯେ ହେ ଦେ ଖେଲୁଛେ। ମୁଇଁ ଟିକେ ସନ୍ଧ୍ୟାରେ ବୁଲି ବାହାରିଥିଲି ଆର୍ କିନି ମୋର୍ କାକି ଆନିଥିଲେ ସମ୍ବଲପୁରୀ ଶାଢ଼ୀ, ବ୍ଲାଉଜ୍, ତାପରେ କୁର୍ତ୍ତି ମାନେ ସମ୍ବଲପୁରୀର, ଆଉ କପଡ଼ା ମାନେ ଆନିଥିଲେ, ଡ୍ରେସ୍ ପିସ୍ ମାନେ। ତ ପୁରା ଦେଖବାର୍ କେ ବହୁତ ବଢ଼ିଆ ଲାଗଲା। ତ ମୁଇଁ ଇଟା ଟିକେ ଅଟକିକିରି ଭିଡ଼ିଓ ଟିକେ ସୁଟ୍ କରିଦେଲି। ମୁଇଁ ଏକଲା କାଁ କରି ଦେଖମି, ମୋର୍ ସାଙ୍ଗେ ଆପଣମାନେ ଯେହେତୁ ମିଶିକିରି ଅଛନ୍ ତ ଦେଖବେ କହେଲି, ଆର୍ ଇଟା ମୁଇଁ ଭିଡ଼ିଓ ସୁଟ୍ କରିଦେଲି। ଆଉ ବହୁତ ଇଚ୍ଛା ଲାଗୁଥିଲା ଘିନବାର୍ କେ, ହେଲେ କାଁ କରମି କହ? ଆମର୍ ତ ଯାହା କମାନି ସବୁ ମୋର୍ ଡକ୍ଟରରେ ପୁରା ପଲେଇ ଯାଉଛେ, ଆଉ ମୁଇଁ କାଣା ଅରଷ୍ଟି କରମି କହେଲି, ଆରୁ ମୁଇଁ ନାଇଁ କିଛି କହିନ। ଆଉ ମତେ ଇନୁ ଗୁଟେ କପଡ଼ା ଭଲ୍ ଲାଗଲା ଯେ ମୁଇଁ ଇଟା ଦେଖ କହେଲି, ଆର୍ ମୁଇଁ କହେଲି କି ଇଟା ସବୁ ଫାଡ଼ି ଫାଡ଼ି କରି ଦେଖେଇ ଦଉଥିଲେ। ତ ହେନ୍ତା କଥା ଏ। ଆଉ ତ ଫ୍ରେଣ୍ଡ ମାନେ, ମୁଇଁ ବୁଲିକିରି ପଲେଇ ଆସିଲିନ, ଆରୁ କିନି ଚାହା ଟିକେ ବନଉଛେଁ। ଚାହା ଟିକେ ବନେଇ ସାରିଲା ପରେ ପିଇମି, ତାପରେ ଯାଣା କରବାର୍ କଥା କରମି। ଆଜି ତ ଭାତ୍ ରାନ୍ଧବାର୍ ନାଇଁ ପଡ଼େ, ମୁଇଁ ସକାଲେ ବହୁତଟି ଭାତ୍ ରାନ୍ଧି ଦେଇଥିଲି। ଆଉ ଦେଖ, ମୁଇଁ ଏଇଟା ଚାହା ବସେଇଛେଁ। ଏଇଟା ଭାତ୍ ପୁରା ଏଡ଼େ ଡେକ୍ଚି ଥି ରାନ୍ଧି ଦେଇଛେଁ, ପୁରା ଡେକ୍ଚି କରି ପୁରା ଭାତ୍ ଅଛେ। ତୁନତୁନା ବି ଅଧା ଅଛେ। ରାତିକା ଭାବୁଛେଁ କି ଆରୁ ଆଲୁ ଆର୍ ଛୁଇଁ ମାନେ ମୁନଗା ଖଡ଼ାକେ ଟିକେ ଝୋଲ୍ କରମି। ଦୁସନା ପଟା ବି ଟିକେ ହାଲକା ଝାରି ଝୁରା ଦେମି। ବର୍ତନ ନୁହେଁ ସଜାବାର୍ ତାଲି, ବର୍ତନ ବି ଟିକେ ସଜା ସଜା ଦେମି। କାମ୍ ତ କାମ୍, ସବୁବେଲେ ହିଁ କାମ୍ ଥିସି। ଆୟୁଷ ଟ୍ୟୁସନ୍ ନୁ ପଲେଇ ଆଇଲାନ, ବସିଛେ। ମୋର୍ ଝି ଯାଇଛେ ଇଆଡ଼େ ବୁଲି। ତୁଇ ଆରିଆନର ମାର୍ ସାଙ୍ଗେ ବୁଲୁଥା। ଆମର୍ ନନୀଟା କିନି ଆମର୍ ପାଖର୍ ଘରକେ ସବୁବେଲେ ପଲେଇ ଆଏସି, ମୁଇଁ ଯେ ଖୁଜି ଖୁଜି କରି ଅଥା ହେଇଯାଏସି। ଆଉ ଯେତେବେଲେ ଦେଖବ ଖାଲି ତାକର୍ ଘରେ ପଡ଼ିଥିସି। ନନେ କହେସନ୍ କେଁ, ଛୋଟ ଛୋଟ ଛୁଆମାନେ କିନି ଯେନ ସ୍ନେହ ମମତା ଟିକେ ପାଏସନ୍ କିନି ସେନିକେ ଏକା ଆଏସନ୍, ତ ହେନ୍ତା କଥା ଏ। ଆଉ ଆମର୍ ଘରେ ତ ହେନ୍ତା ଖେଲବାର୍ ଲୋକ୍ କେହି ନାଇଁନ, ତାପରେ ହିଁ ଏକଲା ଆରୁ ଆମର୍ ଇ ପାଖର୍ ଘରେ ଅଛନ୍ ବୋଲିକିରି ତାକର୍ ସାଙ୍ଗେ ଖେଲବାର୍ କେ ଇଟା ପଲେଇ ଆଏସି। ଆଉ ଇନୁ ଗୁଲାପ୍ ଗଛ୍ ଲଗା ହେଇଛେ ଯେ ମୁଇଁ ଇଟା ଟିକେ ଦେଖେଇ ଦଉଥିଲି। ଆର୍ ଇ ଗଛ୍ଟା ନା ଲଗାଲେ ସାପ୍ ନାଇଁ ଆସେ କହେସନ୍ ଯେ ବି ଦେଖେଇ ଦଉଥିଲି। ତାପରେ କିନି ଝରକା ବାଟୁ ଇଟା ମୁଇଁ ଦେଖେଇ ଦଉଛେଁ, ଚାହା ବସେଇଛେଁ ବୋଲିକିରି ଆପଣମାନେ ବି ଦେଖିପାରବେ। ତ ଫ୍ରେଣ୍ଡ ମାନେ ଦେଖିଲେ ତ ଆଜି ଦିନଟେ ମୋର୍ ସାଙ୍ଗେ ଏନ୍ତା ଏନ୍ତା କରି ଘଟିଗଲା। ଆଉ ଆଗକେ ଭିଡ଼ିଓ ସୁଟ୍ ନାଇଁ କରିନ, ବହୁତ କପଡ଼ା ଲତା ଅଛେ, ମୁଇଁ ଚଅଁତିମି, ଆପଣମାନେ ବି ମାନେ ଯାହା ଯାହା କାମ୍ ଧାମ୍ ଅଛେ କରି କୁରା ଦଉନ୍। ଆଉ ଯଦି ବି ମୋର୍ ବ୍ଲଗ୍ ଆପଣମାନକେ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ ଆର୍ ନିଜ ନିଜର୍ ଫ୍ୟାମିଲି ମେମ୍ବର ନିକେ ସେୟାର କରବେ। ପ୍ଲିଜ୍ ମତେ ଟିକେ ସପୋର୍ଟ କରବେ। ଫେର୍ ଗୁଟେ ନୂଆ ଭିଡ଼ିଓରେ।